ଇଟା ଦେଖ, ଆଜକା ଅଣ୍ଡା ହେବା, ଆମେ ଅଣ୍ଡା ରାନ୍ଧମୁ ଆଜି। ଇଟା ଅଏଲ୍ ଭାଜୁଛୁଁ। ଅଣ୍ଡା କୁର୍ମା ରାନ୍ଧମୁ, ଅଣ୍ଡା କୁର୍ମା। କୁର୍ମା ବୋଲସନ୍ କି ସୁରମା ବୋଲସନ୍। ମୋର୍ ଭଞ୍ଜାର ଲାଗି ଇଟା ରାନ୍ଧବାର୍କେ ପଡୁଛେ ବୋଲେ, ନା ତ ନା ଖାଏଁ ବଏଲେ କି। କରେଇ ବାଲେ କିନ୍ଦ୍ରି ଯାଉଛେ, ଲେକିନ୍ ରାନ୍ଧବାର୍ଟା ସିଓର ରାନ୍ଧମି କାଁ ହେଲେ। ଅଣ୍ଡା ନା ହେଲେ ନା ଖାଏଁ ବଏଲେ ଆମର୍ ଭଞ୍ଜା ରୁଷି କରି ଅଛନ୍ ଦେଖ। ଦେଖ ନ କେନ୍ତା କହୁଛନ୍ ଯେ ଆଜ୍ ଜୁଗିଛନ୍ ମତେ, ରାନ୍ଧ, ରାନ୍ଧ ବୋଲି। ତମର୍ ଫେଭରାଇଟ୍ କାଣା କି ଭଞ୍ଜା? ଇଟା ପିସା ହଉଛେ ଦେଖ। ମସଲା ପିସା ହଉଛେ। ଆଉ ଇଟା ମୋର୍ ମା ଘରେ ଝୁରି ଖାଇବେ, ଦେଖ ଝୁରି କେତେ ଅଛେ। ଇଟା ପୁରା ସାରା ଝୁରି ଏ ହୋ। ବି ଦେଇଛି ଚନା। ଚନା ବି ଦେଇଛି ଦେଖ। ଇଟା ଖାଲି ଉଇଲ୍ ଆଉ ଲେସୁନ୍ ପିସା ହେଇଛେ ଦେଖ, ଉଇଲ୍ ଆଉ ଲେସୁନ୍ ବି କେନ୍ତା ହେବା। ଦେ ତ ଦେ, ଦେ, ପୁଡ଼ି ଗଲାନ, ଦେ ଜଲଦି। ଉଇଲ୍ ଆଉ ଲେସୁନ୍‌ର ପେଷ୍ଟ ଇଟା। ଏଇ ଟିକେ ମୁଇଁ ପାକ୍ କରୁଛେଁ ବୋଲ ତ କେନ୍ତା ଲାଗ୍ବା ଇ ଦେଖୁନ୍। ଭଲ୍ ଲାଗ୍ବା ବୋଲେ କମେଣ୍ଟ କରବ, ସବସ୍କ୍ରାଇବ୍ କରବ, ଆର୍ ଲାଇକ୍ ବି କରବ ରେ ପିଲେ। ଦେଖ, ଜିରା ପାଉଡର ଦିଆହେଲା 2 ଚାମଚ କେ, 2 ଚାମଚ ଜିରା ପାଉଡର, ଆଉ ମିର୍ଚା ଗୁଣ୍ଡ, ହଲ୍ଦି ଦେ। 1 ଛୋଟ ଚାମଚ ହଲ୍ଦି ପାଉଡର। ଇଟା ହଲ୍ଦି ପାଉଡର ଦଉଛନ୍ ଦିଦି ଘରେ। ଏଇଟା ମିର୍ଚା ଦିଆହେଲା ଟିକେ। ମିର୍ଚା ଟିକେ। ଏଇଟା ଟିକେ ପାଗିଦେମା, ପାଗିଦେମା। ଏଇଟା ଟିକେ ଦେଖ ତ ଭଞ୍ଜା, ମୋବାଇଲ ଟିକେ ଧର। ମୋବାଇଲ ସେ ସୁଟିଂ କରାହଉଛେ, ଖରାପ ନା ଭାବ ଟିକେ। ହେଲା। ଉପରକେ ଦେଖାବ ବୋଲେ ସେନେ ହେଟା। ପୁରା ଇହାନି ଇଟା ଦେଇ। ପହିଲାନ। ୱାଓ, ଟେଷ୍ଟ ପୁରା ଚମକି ଯାଉଛେ। अंडे ये लो, ଏକ, ଦୁଇ, ତିନି, ଚାରି, ପାଞ୍ଚ। କେତେଟା ଅଣ୍ଡା ଅଛେ ଭଞ୍ଜା? ପାଞ୍ଚ, ପାଞ୍ଚ। ପାଞ୍ଚଟା? ଏ ପାଞ୍ଚ ଅଣ୍ଡା। ଅଣ୍ଡାକେ ଦେଖ ତ ଟିକେ, କେନ୍ତି କାଟମା ଏଟାକେ, ବୁଝିଲ? ତେଲୁ ଯାକେ ସୁରମା ହେବା, କୁରମା ହେବା। ଏ କାଟିନେମା, ऐसे काटना है। ऐसा नहीं, ऐसा नहीं। ଏମିତି କାଟିନେମା, ଦୁଇ ଦୁଇ ପିସ୍ ଖାଲି। ଇଆଡ଼େ ଦେଖ। ମୋର୍ ଯେନ୍ ଖାଏସି ହେନ୍ତା ପୁରା କରସନ୍ ଯେ ଏନ୍ତା କରଛନ୍ ନା। କେତେଟା ହେଲା ଦେଖ। ଏକ, ଦୁଇ, ତିନି, ଚାରି, ପାଞ୍ଚ। ଏଟା ଦେଖେଇ କରି ଗଣ। ଛଅ, ସାତ, ଆଠ, ଦେଖେଇ କରି ଗଣ, କେତେଟା? 10। 10ଟା। 10ଟା? ହଁ। କେତେଟା ଲେଖା ଖାଏମା? ଏଟା ତୁମେ ଧର ଟିକେ। 10ଟା। ପାଞ୍ଚ, ପାଞ୍ଚ नहीं, 10। ଏ ନୁନ୍ ଟିକେ ଦେବେ ଦିଦି ଘରେ, ଏଇଟା ନୁନ୍ ଦଉଛନ୍ ଦେଖ। ଏତ୍କି ଦେଲେ ହେବା ପିଲେ? ହଁ, ହେତ୍କି। ଅଣ୍ଡା ହେଇଗଲା, ଏଇଟା ଫୁଟିଗଲାନ। ଇହାନି ତ ଅଣ୍ଡାକେ ପକାମା। ବୁଝଲ? ଅଣ୍ଡାକେ ସବୁ ପକେଇନୁ, ଅଣ୍ଡାକେ ପକେଇକରି ଟିକେ ଘାଣ୍ଟି ନେମା। ଆଉ ତାପରେ ହେଇଯିବା। ବୁଝଲ ପିଲେ? ଦେଖ ଅଣ୍ଡା। ଦେଖ କେନ୍ତା ହେଲା ଇଏ। ଅଣ୍ଡା ରେସିପି କେନ୍ତା ହେଲା ଦେଖ। ଭଲ୍ ହେଇଛେ ତ? 10ଟା ହେଲା, ଆମେ ଯାଉଛୁ ଖାଇମୁ, ତମେ ବି ଖାଇବ। ଭଲ୍ ହେଲେ ଲାଇକ୍ କରବ ଆଉ ସବସ୍କ୍ରାଇବ୍ କରବ ପିଲେ, ଆଉ କମେଣ୍ଟ କରବ। କହିନୁ। ଓକେ, ରଖୁଛେଁ ସିନେ ହୋ।